Hello, hi friends, good morning. ଦେଖୁନ୍, ଇଟା ମୁଇଁ କେତେ ଟାଇମ୍ରୁ ଇଟା ଉଠିଥିଲି ଯେ, 4:30 ବଜେ ଆଡ଼େ। ଇଟା ଦେଖୁନ୍, ଖିରି ହେଇଯାଇଥିଲାନ, ଇଆଡ଼େ ଡାଲମା ହେଇଯାଇଥିଲାନ। ଇଟା ତାର୍ ପରେ ଆଜି ବରା ବନେଇଛେଁ। ଦେଖୁନ୍, ବରା ବି ଇଟା ଦେଇଦେଲି। ତାର୍ ପରେ ପୁରାପୁରି ଗୋଲ୍ଡେନ୍ ବ୍ରାଉନ୍ ହେଇକିନା ରେଡି ହେଇଗଲା। କେତେ ସୁନ୍ଦର୍ ଦିଶୁଛେ ଦେଖୁନ୍। ଆଜି ଗୁରୁବାରର ଲାଗି ଇଟା ବନା ହେଇଛେ। ମୋର୍ ଭିଡିଓ ଟିକେ ଆଜି ଇଟା ଲେଟ୍ କି ପୋଷ୍ଟ କରୁଛେଁ। ମୋର୍ ଦିହି ପାଏନ୍ ଭଲ୍ ନି ଥିଲା ଯେ ନି କରିପାରୁଥିଲି। ଦେଖୁନ୍, ଇଟା ତାର୍ ପରେ ଟମାଟର୍ ଖଟା ବନେଇଛେଁ। ଏବେକା ଚାଲୁନ୍, ପୂଜା ପ୍ରସାଦ୍ ନେଇକିନା ଯିମା। ଭଗବାନର ଥାଲିଟା ପୁରା ରେଡି ହେଇଗଲା, ଭୋଗ ଲଗେଇଦେମା ପ୍ରଭୁ ପାଖେ। ଇଟା ଦେଖୁନ୍, ମୁଇଁ ଏନ୍ତା ଝୁଣ୍ଟି ବନେଇଥିଲି, ଆପଣମାନଙ୍କୁ ଟିକେ ଦେଖେଇଦେସି ବଏଲି। ଆପଣମାନଙ୍କର ଆଡ଼େ କେନ୍ତା ବନାସନ୍ ଯେ? ମୁଇଁ ଏନ୍ତା ବନେଇଥିଲି, ଖାଲି ଲକ୍ଷ୍ମୀ ପାଦ ମାନେ କେତେ ସୁନ୍ଦର୍ ଦିଶୁଥିଲେ। ଭଗବାନର ପୂଜା କଲେ କେତେ ଭଲ୍ ଲାଗ୍ସି। ଦେଖୁନ୍, ପ୍ରସାଦ୍ ରଖିଦେଲି, ଦେଖେଇଦେଲି। ଏବେକା ଚାଲୁନ୍, କେନ୍ତା ଭଗବାନକେ ସଙ୍ଗ୍ଟେ ଦେଇଦେଇଛେଁ ଯେ। ଆଜି ପରା ଗୁରୁବାର, ପରବ ତୋର, ପରବ ତୋର ଲୋ ମା, ପରବ ତୋର। ଆଜି ପରା ଗୁରୁବାର, ପରବ ତୋର, ପରବ ତୋର ଲୋ ମା, ପରବ ତୋର। ଉଠ ଉଠ ଲୋ ମା ମଉନାବତୀ, ଉଠ ଉଠ ଲୋ ମା, ପାହିଲା ରାତି। ଦରଶନ ଦିଅ ମା, ଦରଶନ ଦିଅ ମା, ଦରଶନ ଦିଅ ମା। ଦରଶନ ଦିଅ ମା, ଖୋଲି ଦୁଆର। ଆଜି ପରା ଗୁରୁବାର, ପରବ ତୋର, ପରବ ତୋର। ଏବେ ତ ପୂଜା ସରିଗଲା, ଚାଲୁନ୍ ଯିମା ଆଉ ଭଗବାନ ପ୍ରସାଦଟା ବସିକରି ଖାଏମା। ଦେଖୁନ୍, ପ୍ରସାଦରେ ଥିଲା ଖିରି, ବରା ଆଉ ଫଲମୂଲ୍ କେତେ ସାରା। ମୁଇଁ ଏଟା ବସିକରି ପ୍ରସାଦଟା ଖାଇଦେଲି। ପ୍ରସାଦ ଯେନ୍ତା ହେଲେ ବି ବହୁତ ଭଲ୍ ଲାଗ୍ସି। ଖାଇ ସାରିଲା ପରେ ଦେଖୁନ୍, ଇଟା ଆମର୍ ଇନୁ ଇଟା ମାନେ ରହେସନ୍, ଇ କେନ୍ତା କରୁଥିଲେ ଆସିକରି ଯେ ଛୁଆମାନେ, ଇ ଛୁଆମାନେ ଥିସନ୍। ତାର୍ ପରେ ଇଟା ଗୁଟେ ଆମର୍ ଇ ସାଇଡ଼୍ରୁ ବମ୍ବେ ଲଡୁଟେ ଥିଲା। ଦେଖୁନ୍, ମୁଇଁ ଇଟା ଟିକେ ଦେଖିଦେଲି କି ମୋର୍ ଛୋଟ୍ ଦିନିଆ କଥା ଟିକେ ମନେ ପଡ଼ିଗଲା। ମୁଇଁ ଭାବଲି, ମୁଇଁ ଛୋଟ୍ ଦିନେ କେନ୍ତା ବି ଆସେ କି ବମ୍ବେ ଲଡୁ ବାଲା, ଦୌଡ଼ି ଦୌଡ଼ି ଯାଏଁ ବୋଲି। ଇ ଟିକେ ଆସ୍ଲା କି ଛୁଆମାନେ ତାହାକେ ଘିନ୍ମୁ ବୋଲି ରଡୁଥିଲେ। ତାର୍ ପରେ ଏଟା ମୁଇଁ ପଲେଇ ଆସିଥିଲି। ଆଉ ଏଟା ତାପରେ ବେଲାନିକେ ପ୍ରସାଦଟା ଫିର୍ ଏନ୍ଜୟ କରିଦେଲି। ଆଜି ମୁଇଁ ଭିଡିଓ ପୋଷ୍ଟ କରୁଛେଁ। ଦେଖୁନ୍, ପ୍ରସାଦ କେତେ ଭଲ୍ ଲାଗୁଥିଲା। ଏଇଟା ହଉଛେ ଗୁରୁବାର ଦିନଟା। ମୋର୍ ଦିହି ଭଲ୍ ନି ଥିଲା ଯେ ମୁଇଁ ଭିଡିଓ ମାନେ ଲେଟ୍ ଲେଟ୍ କେ ଟିକେ ପୋଷ୍ଟ କରୁଛେଁ। ତାର୍ ପରେ ଏଟା ଖାଇ ଖୁଆ କରି ଶୁଇଲି, ଆଉ ଏଟା ଉଠି ପଡ଼ଲି। ତୋ ଚେହେରା ଭାରି ନିଆରା ସୁନା କଣ୍ଢେଇ, ଯିଏ ପାଇବ ସିଏ ରଖିବ ତତେ ମୁଣ୍ଡେଇ। ତୋ ଇଶାରା ଭାରି ନିଆରା ମନ ଏତେ ମନ ଧ୍ୟାନରେ ତତେ ଗଢ଼ିଲା କିଏ, ଲାଗୁ ପରି ନା ତୁ ଅପ୍ସରୀଟିଏ। ଏତେ ସପନ ମୁଁ। ଏଟା ଦେଖୁନ୍, ମୋର୍ ଟେଡିକେ ସଙ୍ଗ୍ ଟିକେ, ଗୀତଟେ ଦେଇଥିଲି, କେତେ ଭଲ୍। ଏଟା ପୁରା ରେଡି ହେଇଯାଇଥିଲି। ଏଟା ମୋର୍ ବାପା ଅନ୍ ଦେଖୁନ୍, ଆଉ ଏଟା ମୋର୍ ଭାଇ, ଆଉ ସେଟା ସାଇଡ଼୍ରେ ଅଛନ୍ ଟା ମୋର୍ ଭାଇର ସାଙ୍ଗ୍। ଆମେ ଏଇଟା ବାହାରି ଯାଇଥିଲୁ ନା ଚାରି ଜଣ ଆମର୍ ଘରକେ ଯିବାର୍ ଲାଗି। ତାର୍ ପରେ ଏଇଟା ଆମର୍ ଘରକେ ଯାଉଛେଁ। ନେକ୍ସଟ ବ୍ଲଗ୍ରେ ଆପଣମାନେ ଦେଖିପାରବେ ମୁଇଁ କାଁ କରି ଯାଇଛେଁ ଯେ। ଏଟା ଆମେ ଆସ୍ଲୁ, ଘରେ ପହଞ୍ଚି ଗଲୁ। ଆପଣମାନଙ୍କୁ ନେକ୍ସଟ ବ୍ଲଗ୍ରେ କହେମି ଯେ ମୁଇଁ କାଁ କରି ଘରକେ ଯାଇଥିଲି।